ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ଆଜି ମୁଇଁ ଫେର୍ ଥରେ ନୂଆ ରେସିପି ଗୁଟେ ନେଇକରି ଆସିଛେଁ, ଚିକେନ୍ ତରକାରୀ ସିମ୍ପଲ୍ ବାଲା। ତ ଚାଲ ଶୁରୁ କର୍ମା ଆମର୍ ରେସିପି। ଶୁରୁ କରବାର୍ ଆଗରୁ ମୁଇଁ ତମକେ ଗୁଟେ କଥାଟେ ମନେ ପକେଇଦେବି କି ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରି ହେଲେ ଟିକେ ସବସ୍କ୍ରାଇବ୍ କରିଦେବେ, ଯେନ୍ତା କି ମୁଇଁ ଯେତେବେଲେ ବି ନୂଆ ଭିଡ଼ିଓ ଛାଡ଼ବି, ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣଙ୍କର ପାଖେ ଶୀଘ୍ର ପହଞ୍ଚିଯିବା। ତ ଚାଲ ଏବେ ଶୁରୁ କର୍ମା। ମୁଇଁ ଇନେ ଚିକେନ୍ ନେଇଛେଁ 1 କେଜି। ମୁଇଁ ତାକେ ଭଲ୍ କରି ସଫା ପାଣିରେ ଧୁଇ କରି ରଖିଦେଇଛେଁ। ତ ଏବେ ଚାଲ ଶୁରୁ କର୍ମା। ମୁଇଁ ଗୋଟେ କଢ଼େଇ ବସେଇ ଦେଇଛେଁ, ଗରମ କରିଦେଇଛେଁ। ସେଥିରେ ଏଡ଼୍ କରବି 4 ଚାମଚ ସରସୋ ତେଲ୍ ଆଉ ଦୁଇଟା ତେଜ୍ ପତର୍ ଏଡ଼୍ କରିଦେବି। ତେଜ୍ ପତରଟା ଟିକେ ଭାଜି ହେଲା ପରେ ମୁଇଁ ଇନେ ପିଆଜ୍ କାଟି କରି ଦେଇଦେବି। ପିଆଜ୍ ମୁଇଁ ନେଇଛେଁ ତିନିଟା, ସେଟା ଟିକେ ବଡ଼୍ ଥିଲା, ମିଡ଼ିୟମ୍ ସାଇଜ୍ର ଥିଲା। ସେଟାକେ ଲମ୍ବା ଲମ୍ବା କାଟି କରି, ପତଲା ପତଲା କାଟି କରି ଏଟାକେ ମୁଇଁ ଟିକେ ଭାଜିଦେବି ଲାଲ୍ ହେବାର୍ ଯାଏ। ତ ଇନେ ଟିକେ ଭାଜି ହେଇଗଲାନ, ମୁଇଁ ଆଉ ଟିକେ ଲାଲ୍ ହେବାର୍ ଯାଏ ଦେବି। ବେଶୀ ଲାଲ୍ ନାଇଁ କରବେ, ବେଶୀ ଲାଲ୍ ହେଇଗଲେ ଟିକେ ଭଲ୍ ନାଇଁ ଲାଗେ। ଟିକେ କଚା ଥିବା ନା ହେଲେ ଆମର୍ ଯେନ୍ ଝୋଲ୍ଟା ଥିବା, ଗ୍ରେଭିଟା ଥିବା, ସେଟା ବହଲିଆ ହେସି। ଏବେ ମୁଇଁ ଅଦା ଲେସୁନ୍ର ପେଷ୍ଟ 2 ଚାମଚ ଦେଇଦେବି ଆଉ ତାକେ ମିଶେଇ ଦେବି। ଏବେ ମୁଇଁ ମସାଲାକେ 2-3 ମିନିଟ୍ ଯାଏ ଭାଜବି। ମସଲାକେ ଆପଣ ବେଶୀ ନି ଭାଜବେ। ମସଲାଟା ଯଦି ବେଶୀ ଭଜା ହେଇଯାଉଛେ ହେଲେ ଦେଖବେ ଟିକେ ପିତା ପିତା ଲାଗ୍ସି ଟିକେ। ତ ମସଲାଟା ବେଶୀ ନି ଭାଜି କରି ଠିକ୍ ଯେତେବେଲ୍ ଯାଏ ଆମର୍ ମସଲା ଭାଜୁଥିଲା ବେଲେ ସାଇଡ଼୍ ଆଡ଼ୁ ଟିକେ ତେଲ୍ ଅଂଶଟା ଜନା ପଡ଼ବା, ବେସ୍ ହେତ୍କି ବେଲ୍ ଯାଏ ଆପଣ ମସଲାଟା ଭାଜବେ। ମୁଇଁ ଇନେ ହଲ୍ଦି ପାଉଡ଼ର ଅଧା ଚାମଚ ନେଇଛେଁ। ଇଟା ମୁଇଁ କଲର୍ ମର୍ଚି ଅଧା ଚାମଚ ନେଲି, ଆଉ ଧନିଆ ପାଉଡ଼ର 1 ଚାମଚ ନେଇଛେଁ, ଜିରା ପାଉଡ଼ର 1 ଚାମଚ ନେଇଛେଁ, ଆଉ ଏବେ ମୁଇଁ ଚିକେନ୍ ମସଲା 1 ଚାମଚ ନେବି। ଆଉ ଏବେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ଆଉ ସବୁଟାକେ ମୁଇଁ ଏବେ ମିଶେଇ ଦେବି। ଏବେ ମୁଇଁ ଇଟାକେ 1 ମିନିଟ୍ ଭଲ୍ କରି ଭାଜିଦେବି। ଦେଖୁଥିବେ, ମସଲା ଯେତେବେଲେ ଭାଜୁଥିବେ, ଆପଣ ଟିକେ ଅଟକି ଅଟକି ନି ଭାଜବେ, ଲଗାତାର ଟିକେ ବୁଲଉଥିବେ, ନହେଲେ ତଲ୍ ଆଡ଼େ ଜଲିଯିବା ଆଉ ଆମର୍ ମାଂସଟା ପିତା ପିତା ଲାଗ୍ବା। ମସଲା ଜଲିଗଲେ ଭଲ୍ ନି ଲାଗେ, କେନ୍ସି ତରକାରୀ ବି ଭଲ୍ ନି ଲାଗେ। ତ ମସଲା ଭାଜଲା ବେଲେ ଆପଣ ଟିକେ ସବୁବେଲେ ଚଲଉଥିବେ। ମୋର୍ ମସଲା ଭାଜି ହେଇଗଲାନ, ଏତ୍କି ଭଜା ହେବା, ଆଉ ବେଶୀ ଭାଜିଦେଲେ ପିତା ଲାଗ୍ବା। ମୁଇଁ ଏବେ ମାଂସଟା ଏଡ଼୍ କରିଦେବି। ଆପଣ ଯେତେବେଲେ ମାଂସ ଏଡ଼୍ କରବେ, ତ ମିଡ଼ିୟମ୍ ଆଞ୍ଚରେ ହିଁ ରଖବେ, କାଏଁଯେ କି ଆମେ ମାଂସ ଦେଲା ବେଲେ ସେ ତଲ୍ ଆଡ଼େ ମସଲାଟା ଜଲିଯିବା ନହେଲେ। ତ ମୁଇଁ ସବୁ ମାଂସ ଏଡ଼୍ କରିଦେଲି, ଏବେ ମୁଇଁ ତାକେ ଭାଜିଦେବି। ଆଉ ଯେତେବେଲେ ବି ମାଂସ ଏଡ଼୍ କରବେ, ଏଡ଼୍ କରି ସାରଲା ବାଦ୍ ଆପଣ ଫ୍ଲେମ୍ଟାକେ ଆପଣ ହାଇ କରିଦେବେ, ଯେନ୍ଟାକି କି ଆମର୍ ମାଂସଟା ଥଣ୍ଡା ଥିସି, ତୁରନ୍ତ ଗରମ ହେଇଯିବା, ହେଲେ ତାର୍ ଟେଷ୍ଟଟା ବି ବହୁତ ବଢ଼ିଆ ଲାଗ୍ସି। ଆଉ ହାଇ ଫ୍ଲେମ୍ରେ ଯଦି ମାଂସଟା ଆମେ ଭାଜୁଛୁଁ, ହେଲେ ତରକାରୀଟା ବି ବହୁତ ଟେଷ୍ଟି ଲାଗ୍ସି। ତ ବିଚ୍ ବିଚ୍ରେ ଆପଣ ମାଂସଟାକେ ଟିକେ ଘାଣ୍ଟୁଥିବେ। ଏବେ ମୁଇଁ କଭର୍ କରିଦଉଛେଁ। ଆଉ ଇଟା 5 ମିନିଟ୍ ବାଦ୍ ମୁଇଁ ଫେର୍ ଥରେ ଇଟାକେ କାଢ଼ିଦେଲି କଭର୍ଟା, ଆଉ ମୁଇଁ ସେଥି ଟମାଟର୍ ଗୁଟେ କାଟି କରି ମୁଇଁ ଇଟା ଏଡ଼୍ କରିଦେଲି। ଯେତେବେଲେ ମାଂସ ଅଧା ପୁରା ଭାଜି ହେଇଯାଇଥିବା, ଟିକେ ସିଝି ଯାଇଥିବା, ତାର୍ ବାଦ୍ ଟମାଟର୍ଟା ଏଡ଼୍ କରବେ, ନହେଲେ ମାଂସଟା ଆମର୍ ନି ସିଝେ ଟମାଟର୍ ଦେଇଦେଲେ ତାର୍ ଖଟାପନ୍ ଲାଗି। ତ ମୁଇଁ ଏବେ ଟମାଟର୍ ଦେଇକରି ଟିକେ ବେଲ୍ ମୁଇଁ ଇଟାକେ ଭାଜିଦେବି। ଆମର୍ ଯେହେତୁ ନୁନ୍ ଦେଇ ଦେଇଛୁଁ, ତ ଟମାଟର ବହୁତ ଜଲ୍ଦି ସିଝିଯିବା। ତ ଏବେ ଦେଖୁଥିବେ, ଆମର୍ ଟମାଟର ବି ସିଝି ଯାଇଛେ। ମୁଇଁ ଏବେ ସେ ତେଜପତର ଗୁରାକେ କାଢ଼ିଦେବି, କାଏଁଯେ କି ଏବେ ତାର୍ ଫ୍ଲେଭରଟା ଆମର୍ ମାଂସରେ ପଲେଇ ଆସିଛେ, ଏବେ ଦରକାର ନିନ ସେ ତାର୍। ତ ମୁଇଁ ତେଜପତର ଗୁରାକେ କାଢ଼ିଦେଲି। ଏବେ ମୋର୍ ଚିକେନଟା 70% କୁକ୍ ହେଇଯାଇଛେ। ତ ମୁଇଁ ଏବେ ଗରମ ମସଲା 1 ଚାମୁଚ ଏଡ୍ କରିଦେବି ଆଉ ତାକେ ଭଲ୍ କରି ମିକ୍ସ କରିଦେବି। ଗରମ ମସଲାଟା ୟାଦ୍ କରବେ, ପହେଲା ଷ୍ଟାର୍ଟିଂରୁ ନି ଦେବେ। ଆପଣ ଯେତେବେଲେ ଚିକେନଟା ସିଝି ଯାଇଥିବା, ଟିକେ ଅଧା ସିଝି ଯାଇଥିବା, ତାର୍ ବାଦ୍ ଗରମ ମସଲାକେ ଏଡ୍ କରବେ ଆଉ ମିକ୍ସ କରବେ। ତ ମୁଇଁ ଭଲ୍ କରି ମିକ୍ସ କରିଦେଇଛେଁ ଗରମ ମସଲାଟା। ଏବେ ମୁଇଁ ପାନି 1 ଗ୍ଲାସ୍ ଦେଇଦେବି। ଆପଣ ଯେତ୍କି ବହଲ୍ କରବେ, ଯେତ୍କି ପାଣିଆ କରବେ ଚିକେନର, ହେତ୍କି ପାଣି ଦେବେ। ମୁଇଁ 1 ଗ୍ଲାସ୍ ପାଣି ଦେଇଛେଁ ଇଟା। ଆଉ ଭଲ୍ କରି ମୁଇଁ ମିଶେଇଦେବି ଚିକେନକେ। ମିଶେଇ ଦେଲା ପରେ ମୁଇଁ ଏବେ ଇଟାକେ କଭର୍ କରିଦେବି ଆଉ 5 ମିନିଟ୍ ଯାଏ ମୁଇଁ ତାକେ ସିଝେଇଦେବି, ଯେନ୍ଟାକି କି ପରଫେକ୍ଟ ସିଝିଯିବା ଆମର୍ ମାଂସଟା। ତ ଇଟା ଆମର୍ ରେଡ଼ି ହେଇଯାଇଛେ, ଏବେ କୁକ୍ ହେଇଯାଇଛେ ପୁରା କମ୍ପ୍ଲିଟ୍। ତ ଦେଖୁଥିବେ ଆପଣ, କଲର୍ ବି ଦେଖୁଥିବେ, ବହୁତ ବଢ଼ିଆ ହେଇଛେ ଆଉ ସିଝିଛେ ବି, ପୁରା ପରଫେକ୍ଟ ସିଝିଛେ। ଗ୍ୟାସ୍ ମୁଇଁ ବନ୍ଦ କରିଦେଲି ଏବେ। ଆପଣ ମନେ ରଖିଥିବେ, ଯେକୌଣସି ତମେ ତରକାରୀ କରୁଛନ୍ ତ ଗରମ ପାନିର ୟୁଜ୍ କରବେ। ତରକାରୀ କଲା ବେଲେ, ମସଲା କଷଲା ବେଲେ ବି ଗରମ ପାନି ୟୁଜ୍ କରବେ, ଆଉ ଯେତେବେଲେ ପାଣି ଏଡ୍ କରବେ, ତାର୍ ଝୋଲ୍ ବନାବେ, ହେତେବେଲେ ବି ଗରମ ପାନିର ୟୁଜ୍ କରବେ, ହେଲେ ତରକାରୀଟା ବହୁତ ଟେଷ୍ଟି ଲାଗ୍ସି। ତ ଦେଖୁଥିବେ, ମୋର୍ ଚିକେନର କଲର୍ କେନ୍ତା ପୁରା ମସ୍ତ ଲାଲ୍ ହେଇଛେ, ବହୁତ ସୁନ୍ଦର ହେଇଛେ, ଆଉ ତାର୍ ଗ୍ରେଭିଟା ବି ମସ୍ତ ବହଲିଆ ହେଇଛେ। ତ ଆଜିର ମୋର୍ ରେସିପି ଯଦି ଆପଣକେ ଭଲ୍ ଲାଗିଥିବା, ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରିଦେବେ ଆଉ ସେୟାର ବି କରିଦେବେ। ତ ମୋର୍ ଭିଡ଼ିଓଟା ଆପଣମାନେ ସମସ୍ତେ ଦେଖିଥିବାରୁ ସମସ୍ତଙ୍କେ ମୋର୍ ଆଡ଼ୁ thank you.